ଦେଖିକରି। ହେନ୍ତା ମୁଇଁ ମାଷ୍ଟର ପଟେ, ମୁଇଁ ବି ଜାନିଛେଁ। ଗୁଟେ କଥାଟେ କହି ନଉଛେଁ ଆପଣମାନଙ୍କୁ ଯେ ଗୁଟେ ଛୁଆକେ ଥରେ ମୋର୍ ପ୍ରଶ୍ନଟେ ପଚରାବାର ଥିଲା, ସେଠି ପରୀକ୍ଷାଥି ପଡ଼ିଥିଲା, ତୁମକୁ କୁକୁର କାମୁଡ଼ିଲେ କଣ କରିବ ବୋଲି। ମୁଇଁ ସେ ଛୁଆକେ ପଚରାଲି, ବାବୁରେ, ତୋତେ କୁକୁର ଚାବଲେ କାଣା କରବୁ ବୋଇଲି। ସେ ବଏଲା, ବେଟାକେ କୁଦେଇ କୁଦେଇ କରି ପିଟମି ବଏଲା। ମୁଇଁ ରାଇଟ୍ ଏ ବଏଲି। କାଁ କରି ଇହାଦେ ଇ ଲୋକର୍ ଆଗକେ ଆଗରେ କାଣା ଗୁଟେ ଚାବିଲେ ବଏଲା ପିଟବୁ ଆର୍ ତେହେରୁ ଡାକ୍ତରଖାନା ଯିବୁ। ଏକ ଗଲା। ଦୁଇ ନମ୍ବରରେ ସେନ୍ତା ଛୁଆ ଗୁଟେ, ଏନ୍ତା ଯେତେବେଲେ ପ୍ରାର୍ଥନା ହଉଥାଏ, ସବୁ ଛୁଆ ଏକ ବୁଝି କରି ପ୍ରାର୍ଥନା କରୁଛନ୍ ବେଲକେ, ସେ ଛୁଆ ଡଗୋ ଡଗୋ ଦେଖି ଦେଖି ପ୍ରାର୍ଥନା କରୁଛେ। ପ୍ରାର୍ଥନା ଯେତେବେଲେ ସରଲା, ମୁଇଁ ସେ ଛୁଆକେ ପାସ୍କେ ଡାକଲି, ଏ ଇଆଡ଼େ ଆ ବଏଲି। ସେଟାକେ ବଏଲି, ହରେ ବାବୁ, ସଭେ ବୁଝିକରି ପ୍ରାର୍ଥନା କରୁଛନ୍ ବେଲକେ ତୁଇ ଦେଖି ଦେଖି କାଁ କରି ପ୍ରାର୍ଥନା କରୁଛୁ ବଏଲି। ସେ ବଏଲା, ହେନ୍ତା ନୁହେଁସେ ଆଜ୍ଞା ବଏଲା। କେନ୍ତା ବଏଲି ଯେ, ପ୍ରାର୍ଥନା କରୁଥିଲା ବେଲକେ ମହାପୁରୁ ଉପରୁ ତଲକେ ଆଏସନ୍, ଯେନ୍ ମାନେ ଏକ ବୁଝିଥିବେ, ହେମାନେ କନାକେ ଦେଖି ପାରବେ ବଏଲା ସେ। କେନ୍ ବତରେ ଦେଖ, ଏବେ ତ ଆମର୍ ବାବୁ ଛୁଆକେ ବଏଲି ମୁଇଁ, ଭାଲୁକେ କାଁ ବଲସନ୍ ଇଂଲିଶ ଥି ବଏଲି ଯେ ସେ ବଏଲା, ନେ ଜାନି ବାପା ବଏଲା। କହ ବୋ, ଜାନିଛୁ ବଏଲି। ନେ ଜାନି ବାପା ବଏଲା। ବଏଲା ଶୁନ୍ ବଏଲି। କାଣା କହେସନ୍ କହ ବଏଲା। ଭାଲୁକେ ବିୟର ବଲସନ୍ ବଏଲି ଯେ ସେ ବଏଲା, ଭାଲୁ କାଣା ମଦ ପିଇସି ଫେର୍ ବଏଲା। ଏନ୍ତା ତାର୍ ମାନେ ଛୁଆମାନେ ଅଛନ୍, ମା ମାନେ ଅଛନ୍, ମୁଇଁ ତୁମର୍ ଲାଗି ଇହାଦେ କବିତାଟେ କହେମି, ତାରପରେ ମୁଇଁ କବି ପଟେକେ ଫେର୍ ଡାକମି। ମୋର୍ ନାନୀ ବହେନ୍ ଯେତ୍କି ଅଛନ୍, ନେ ବୋଲ, ଯିଏ ପଲାବ ପସ୍ତାବ। ମୁଇଁ କହି ନଉଛେଁ, ଗୁଟେ ଜୋରଦାର ତାଲିଟେ ଦିଅ, କବିତା ମୁନ୍ କର୍ମା। ଯଦି ନେତା ମାଗି ଆସଲେ ଭୋଟ, ବାଣ୍ଟି ନେବା କେତନି କେତେ ନୋଟ, ମଦ ପାଏନ୍ ସାଙ୍ଗେ ହେବା ଭୁଜି ଭାତି, ହାରୁ ହାରୁ ଜିତବା ରାତାରାତି, ଭୋଟ ମାଗି ନେବା ରୁଙ୍ଗି ରୁଙ୍ଗି, ଆର୍ 5 ବରଷ ତକ୍ ନେ ଦେଖେ ଢୁଙ୍ଗି। ଇଥର ପଏସା ନେ ଛିନ୍ତା, ନିଜର ଜିଭ୍‌କେ ନିଜେ ନେ କାଟତା, ନିଶ୍ଚୟ ନେତାର ବସ୍ତା ଚେତା। ଏନ୍ତା କରଲେ କେନ୍ତା ହେତା ହୋ, ଏନ୍ତା କରଲେ କେନ୍ତା ହେତା, ଏନ୍ତା କରଲେ କେନ୍ତା ହେତା? ମୁଇଁ କାଁ କରି ନେ ପଲାବ ବୋଲୁଥିଲି ଦେଖ। ନାରୀ ସଶକ୍ତିକରଣ ସବୁଆଡ଼େ ଚାଲିଛେ। ଯେନ୍ ଆଡ଼କେ ଯିବ ମା ଭଉଣୀ ମାନେ ଆଗକେ ବସ୍ ଚଲେଇ ନଉଛନ୍, ଟେମ୍ପୁ ଚଲେଇ ନଉଛନ୍, ଏବେ ଜଣେ ଟ୍ରାକ୍ଟର ବି ଚଲେଇ ନଉଛେ। ଯେନ୍ ଆଡ଼କେ ଯିବ ନାରୀ ସଶକ୍ତିକରଣ। ବ୍ୟାଙ୍କ ଆଡ଼୍ ମାନକେ ଯିବ ବୋଇଲେ ତ ବ୍ୟାଙ୍କ ନ ଗ୍ରୁପ ପାର୍ଟି ଯେତେଟେ ଥିସନ୍ ଯେ କହି ନା ପାରେ। ତୁମେ ମୁନୁଷ ପିଲାଟେ ଖୁଜବ ବୋଇଲେ ନାଇଁ ପାଅ। ମୁଇଁ ମୁନୁଷ ପିଲାଟେ ଖୁଜଲି ଆର୍ ପାଇଲି। ସେ ଗ୍ରୁପ ପାର୍ଟି ବାଲେକୁ ଯେନ୍ ଟେମ୍ପୁ ବାଲା ନେଇକରି ଯାଇଥିସି, ହେ ଖାଲି ଥିସି। ଆର୍ ବାକି ଲୋକ୍ କେହେ ନାଇଁ ଥାନ୍ ସେ। ନାରୀ ସଶକ୍ତିକରଣ। ମୋର୍ ମୁଣ୍ଡକେ ଦିନେ ଗୁଟେ କଥାଟେ ଢୁକଲା। ଇ ଯେନ୍ ଦଶରା ମାସେ ଢୋଲ ବାଜିଲେ ପିଲାମାନେ ଟୁକେଲ ମାନକୁ ଦେଖି ଯାଏସନ୍, ଟିକେ ଖାଲି ଉଲ୍ଟା କରାଯାଉ, ଟୁକେଲ ମାନେ ପିଲାମାନକୁ ଦେଖିଥିବେ। ତେହେରୁ ବିହାବର ପନେ। କବିତାକେ ଆଏମା, ଯଦି ଭଲ୍ ଲାଗଲା ଆପଣମାନଙ୍କର ତାଲି ଆର୍ ହୁଲୁଲି ମା ମାନଙ୍କର। ତୁମର କଥା କହେମି, ଧ୍ୟାନ ଦଉଥ। ର, ର, କହିଦିଅ ମତେ ରେ ବୁଆ। ନେ କହିଦେବା ତାହେଲେ। ଏନ୍ତା କରଲେ କେନ୍ତା ହେତା ହୋ? ଯଦି ଟୁକେଲ ଯାଏତା ପିଲାକେ ଦେଖି, ପଚରାତା ଜାନସ କି ନି ଗୋ ପଢ଼ି ଲେଖି, କମେଇ କରି ମତେ ପାରବ ତ ପୁଷି, ମନେଇ ପାରବ ତ ମୁଇଁ ଗଲେ ରୁଷି, ପସନ୍ଦକେ ନାଇଁ ଆସଲେ ଯଦି, ଟୁକେଲ ବଲତା ପିଲା ଏ ରଦି, ଢେଲା ବୋଲି ବାନି ନେତା, ନେ ସୁଝଲା ବୋଲି ଖବର ପଠାତା, ଇ ବାନିବାର ଦୁଖଟା ପିଲା ବି ତ ଜାନତା। ଏନ୍ତା କରଲେ କେନ୍ତା ହେତା ହୋ, ଏନ୍ତା କରଲେ କେନ୍ତା ହେତା, ଏନ୍ତା କରଲେ କେନ୍ତା ହେତା? ବିହା କେନ୍ତା ହେବାର କଥା? ଡକା ହେତା ଗୁଟେ ସ୍ୱୟଂବର ସଭା। ଟୁକେଲ ମାନେ ରେଡି ହେଇଥ, ଦେଖାଯିବା, ତୁମେ ଦେଖିଯିବ। ଫେର୍ ବି ପିଲାମାନେ ହିରୋ ଆନ୍, ଆମେ ଜାନୁଛୁ। ବିହା କେନ୍ତା ହେବାର କଥା? ଡକା ହେତା ଗୁଟେ ସ୍ୱୟଂବର ସଭା, ଟୁକେଲ ବାଛତା ବର ଦବା ଦବା, ଯେନ୍ତା ରାମ ଜିତିଥିଲେ ମୈଥିଲି, ଅର୍ଜୁନ ଜିତିଥିଲେ ପାଞ୍ଚାଲି। ପିଲାମାନେ ଦେତେ ଦୁଇଟା ପରୀକ୍ଷା, ଗୁଟେ ନିଶା ରୂପରେ, ଗୁଟେ ଯୌତୁକ ଶିକ୍ଷା। ମେଟି ଯାତା ସବୁ ଯୌତୁକ ଚିନ୍ତା, ଇ ଯୌତୁକର ଲାଗି ଝିଟେ କେବେ ନାଇଁ ମରତା, ଆର୍ ଯୌତୁକ ବିନା ଯଦି ବିହାଟେ ହେତା। ଏନ୍ତା କରଲେ କେନ୍ତା ହେତା ହୋ, ଏନ୍ତା କରଲେ କେନ୍ତା ହେତା, ଏନ୍ତା କରଲେ କେନ୍ତା ହେତା? ଆଜକାଲ ଆପଣମାନେ ଦେଖବେ, ସବୁଆଡ଼େ ଯାତ୍ରା ହଉଛି। ଯେହିଁ ହେଲେ ଯାତ୍ରା। ମୁଇଁ ପହଲାନୁ କହୁଥିଲି ଯେ ଯେନ ଯାତ୍ରା ହେବା ଅସୁର ଗୁଟେ ବାହାରବା, କେନ ରାବଣ ବାହାରି ପାରେ, କେନ କଂସ ବାହାରି ଯିବା, କେନ ଜଲନ୍ଧର ବାହାରି ଯିବା, କେନ ଟେକାସୁର ବାହାରିଥିବା, କେନ ବକାସୁର ବାହାରିଥିବା। ଏବେ ଅସୁର ନାଇଁ ପାଇଲେ ଯେ ମତେ ଜଣେ ଫୋନ୍ କରିଥିଲା, ଅସୁରଟେ ବାହାରବୁ କେଁ ବୋଲି। ହେ ପ୍ରଭୁ ବୋଇଲି, ମୋର୍ ମେଛାନୁ ହେବା ବୋଇଲି। ସେ ବୋଇଲା, ହରିଲାଲ ଆଜ୍ଞାକୁ ହେଲେ ପଠେଇ ନେ ବୋଇଲା। ସତ୍ କଥା ବି ହେ, ହରିଲାଲ ଆଜ୍ଞା ବାଗିର୍ ଲୋକଟେ ଦେଖ କେନ୍ତା ବତର ହେଇଛନ୍। ହେନ୍ତା ଲୋକ୍ କହେମି ଯେ, ହେନ୍ତା ବତରା ଲୋକଟେ ଯଦି ରାବଣ କି କଂସ ବାହାରଲେ ମାନେ ଦିଶବା କି ନାଇଁ ଦିଶି? କବିତାକେ ହେବା, ଭଲ୍ ଲାଗଲେ ଏନ୍ତା ଆପଣମାନଙ୍କର ତାଲି ହେ। ଆରେ 12 ମାସେ ଆମର 13ଟା ପରବ୍, ଉଛବ ଧାତୁ କେତନି ଦରବ୍, ଯାତ୍ରା ତୁ ବାହାରସନ୍ ରାବଣ କଂସ, 10 ଦିନ ଯେ ବୁଲସନ୍ ଅସୁର ବଂଶ। ଇ ଯୁଗେ ରାବଣ ନାଇନ ଅଭାବ, ଅଭାବ ନାଇନ ସେ ରାବଣ ସ୍ୱଭାବ। ରାବଣ ନାଇଁ ହୋ ରାମ ବୁଲତା, ଧୁଇଲ ପେଇ ପଥର ଅହଲ୍ୟା ହେତା। ଇ ରାବଣମାନକୁ ଯଦି ମୁରକୁଟି ନେତା, ଏନ୍ତା କରଲେ କେନ୍ତା ହେତା ହୋ, ଏନ୍ତା କରଲେ କେନ୍ତା ହେତା, ଏନ୍ତା କରଲେ କେନ୍ତା ହେତା? କବିତାର ଶେଷ ପଦ କହେମି। ଆରେ ଗାଲି ନା ଦେବ ପଶୁ ପଶୁ ବୋଲି, ମାକର ଗଧ ଘୁଷୁରା ବଲଦ ବୋଲି, ପଶୁର ସାଙ୍ଗେ ଆମେ ନାଇଁ ହଉତୁଲ, ପଶୁ ତ ଭାବ ବିଶ୍ୱାସର ମୂଲ, ପଶୁକେ ତ ଭଗବାନ ବନାସି ବାହାନ। ଯେତେ ଜୀବଜନ୍ତୁ ଅଛନ୍, ମହାପୁରୁଷ ସମକୁ ପସନ୍ଦ କରସି, ମୁନୁଷକେ ଛାଡ଼ି ନେଇ। ଆମର ଯେତ୍କି ଦେବାଦେବୀ ଅଛନ୍, ସୋର କର ସମକିରର ଗୁଟେ ଗୁଟେ ଗାଡ଼ି ଅଛେ।